Hey guys, welcome back to my another mini vlog. ତ ଫାଇନାଲି ଆମେ ପହଞ୍ଚି ଗଲୁ ଆମର ମାମୁଁ ଘର ଗାଁ କେ। ଦେଖି ପାରୁଥିବେ, ବହୁତ ସୁନ୍ଦର ଗାଁ, ମତେ ବହୁତ ଭଲ ଲାଗ୍ସି ମୋର ମାମୁଁ ଘର ଗାଁ କେ ଆସବା ଲାଗି। ତ ଏଇଟା ଆମର ଦାଦା ଏଇଟା ଥାରରୁ ସବୁ ସାମାନ ମାନେ ବାହାର କରୁଥିଲା। ସେତ୍କି ବେଲେ ମୁଇଁ ମୋର ବାଲକେ ଟିକେ ସଜାଡୁଥିଲି, କାଏଯେ କି ଆସଲା ବେଲେ ମୋର ବାଲ ଇଆଡେ ସିଆଡେ ହେଇଯାଇଥିଲା, ସେଥିର୍ ଲାଗି। ତାପରେ ଆମେ ଏଇଟା ସମସ୍ତେ ମିଶିକରି ଏଇଟା ଭିତରକେ ଗଲୁ। ଆଉ ସେତ୍କି ବେଲେ ମୋର ଦିଦି ଆର୍ ମୋର ନାନା ଏଇଟା ଗେଟ୍ ପାଖେ ନ ୱେଟ୍ କରିଥିଲେ। ଆଉ ଏଇଟା ଆମର ସେ ବେବି ବୟ ଆଉ ଯେନ୍ ଆମର ଭାବି, ସେଇଟା ସେମାନେ ବନ୍ଦାପନା କରୁଥିଲେ। ବେବି ବୟ କି କ୍ଷୀରରେ ତାର ପାଦକେ ଧଉଥିଲେ, କାଏଯେ କି ଭାବି ଆଉ ଯେନ୍ ବେବି ବୟର ଏଇଟା ଫାର୍ଷ୍ଟ ଟାଇମ୍ ଆମର ମାମୁଁ ଘର ଗାଁ ଆସିଛନ୍। ସେ ଖୁସିରେ ସେମାନେ ବହୁତ ସୁନ୍ଦର ଭାବରେ ବନ୍ଦାପନା କଲେ, ଦେଖିକରି ଖୁବ୍ ଖୁସି ଲାଗୁଥିଲା। ସେ ବେବି ବୟ ବି ଦେଖୁଥିଲା। ଆଉ ତାପରେ ଆମେ ଭିତରକେ ଗଲୁ, ଆଉ ଏଇ ଗଲିକେ ଦେଖି ପାରୁଥିବେ, ଇନ ଆମେ ସବୁ ଭାଇ ମାନେ ମିଶିକରି କ୍ରିକେଟ ଖେଲୁଥିଲୁ। ଛୋଟବେଲର କଥା ବହୁତ ମନେ ପଡିଗଲା ଏଇ ଗଲିକେ ଦେଖିକରି। ଆଉ ଚାଲନ୍ ଭିତରକେ ଦେଖାମି ମୋର ମାମୁଁ ଘରକେ। ତ ଏଇଟା ଦେଖନ୍ ମୋର ମାମୁଁ ଘର, ବହୁତ ଭଲ ଲାଗ୍ସି ମୋର ମାମୁଁ ଘର। ଆପଣ ମାନକେ କେନ୍ତା ଲାଗଲା ମୋର ମାମୁଁ ଘର, ଟିକେ କମେଣ୍ଟରେ ଜଣାବେ। ଆଉ ଏଇଟା ହଉଛେ ବାରି, ଆଉ ଇ ସାଇଡରେ ଯେନ୍ ଦେଖି ପାରୁଥିବେ ନଡିଆ ଗଛ, ଇ ନଡିଆ ଗଛରେ ବହୁତ ପରିମାଣରେ ନଡିଆ ହେଇସି। ଏଥର ତ ଆମେ ପଇଡ଼ ପାଣି ବେଶୀ ପିଇସୁଁ ନଡିଆ ଗଛରେ। ଆଉ ତାହେଲେ ଚାଲ, ମୁଇଁ ଛତ ଉପରକେ ଦେଖେଇ ନେବି, ଯେନ୍ଟା କି ପଟୁ କହେସନ୍, ଆଗର କାଲର ଲୋକ ମାନଙ୍କର ଏଇ ପଟୁ ଏକା ଥିଲା। ତ ଏଇ ପଟୁ ଘର ଉପରେ, ଛତ ଉପରେ ଆମେ ବେଶୀ ଲୁକ ଲୁକାନି ଖେଲିଛୁଁ ଆଉ ଝୁଲା ବନେଇ କରି ଝୁଲିଛୁଁ। ଆଉ ଖରା ମାସରେ ବି ପଟୁ ଘରେ ନା ବହୁତ ଥଣ୍ଡା ଲାଗ୍ସି, ସେଥିର୍ଲାଗି ଏଇଟା ମୁଇଁ ଚେୟାର ଟିକେ ରେ ବସଲି ଆଉ ଏଟା ଚିଲ୍ କରିଥିଲି। ଆଉ ମୋର ଛୋଟ ବେଲର କଥା ମାନେ ମନେ ପଡିଲା ଯେ ଏଇଟା ମନେ ପକେଇ ପକେଇ ଖୁସି ହଉଥିଲି। ତାପରେ ଏଇଟା ମୋର ଅଜା ଆର୍ ମୋର ଦିଦି ଏ, ତାଙ୍କର ପାଖେ ଟିକେ ଟାଇମ ସ୍ପେଣ୍ଡ କଲି ଆର୍ କଥା ହେଲି। ବହୁତ ଭଲ ପାଏସି ମୁଇଁ ଦୁଇ ଜଣକେ। ଯେବେ ବି ମନେ ପଡଲେ ମୁଇଁ ପଲେଇ ଆସି ମୋର ମାମୁଁ ଘରକେ ଆର୍ ତାଙ୍କର ସାଙ୍ଗେ ଟାଇମ ସ୍ପେଣ୍ଡ କରସି। ତ ଆଜିର ମିନି ବ୍ଲଗ ଆପଣ ମାନକେ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ। ଆଉ ଥରେ ଦେଖା ହେମା ନେକ୍ସଟ ମିନି ବ୍ଲଗରେ। ତ ବାଏ।